Hello, welcome to my mini vlog. ଦେଖୁନ୍, ଭିଡିଓ ଲାଷ୍ଟ ତକ ଦେଖୁନ୍, ଆଜି ଭଲ୍ ଲାଗବା ଭିଡିଓଟା। ଆଜି ଆମର୍ ଗାଁକେ ଏଇଟା ଆମେ ଆସିଛୁଁ, ଆର୍ କାକା ଘର ଏଇଟା ନାମ ଗୁଟେ କରୁଥିଲେ ବୋଇଲେ ସେମାନଙ୍କର ଟିକେ ମାନସିକ ଥିଲା। ତାପରେ ଏଇଟା ସବୁ ପଲେଇ ଆସିଛନ୍, ଆମର୍ ସାହିରୁ ଏଇଟା ଆରମ୍ଭ କରିଦେଇଛନ୍ ନାମ କରବାର୍। ଦେଖୁନ୍, ଏଇଟା ମୋର୍ ଭଉଣୀ ମଲମଲିକେ ଟିକେ ଦେଖିଦଉନ୍, କେତେ ଲଗେଇ ହଉଛେ। ତାପରେ ଏଇଟା ସମସ୍ତେ ଲଗେଇ ଲୁଗା ସାରିଲା ପରେ ଏଇପଟେ ରନ୍ଧା ଖାଇବାର୍ ଲାଗି ରନ୍ଧା ସବୁ ଚାଲିଥିଲା, ସମସ୍ତେ ଏଇଠି ରୋଷେଇ କରୁଥିଲେ। ରୋଷେଇ କରି ସାରିଲା ପରେ ଆମର୍ ତିନି ମୂର୍ତ୍ତି ଫେସ୍ ଟିକେ ଦେଖିଦଉନ୍, ଯାହା ଦେଖାଯାଉଛୁଁ, ଏକାନେ ହେଇଛୁଁ ତ ଛୁଆ ଦିନର ସାଙ୍ଗମାନେ। ତାପରେ ଏଇଟା ଛୋଟ ହେଲେ ବି ଯେନ୍ ବଡ୍ ବଳିଦାନ ଦେଇଛନ୍ ନା, ସେ ଗୋଟେ ଏଇଟା ତାର୍ କାମ ପୁରା ବହୁତ ବଡ୍, ସେ ଆମର୍ ସାହିର ଡନ୍। ତାରପରେ ଏଇଟା ପଲେଇ ଯାଏସି, ଆର୍ ଗୋଟେ ସେକେଣ୍ଡ ମଲମଲି ଏଇଟା ପଲେଇ ଆଏସି, ଦେଖିଦଉନ୍। ମତେ ଯେନ୍ତା ଦେଖିଦେଲା ଭିଡିଓ କରବାରଟା, ରହିକି ଟିକେ ଫଟୋଟେ ହେଇଯାଏସି। ତାରପରେ ଏଇଟା ଆମର ବାହାରି ପଇଲେ ଆମର୍ ଆର୍ ଯେତେ ଯାକ ସବୁ ମଲମଲି। ମୋର୍ ଭାଞ୍ଜି ଏଇଟା ଦେଖିକି ମତେ ନାଇଁ ଉଠା ଅପା ବୋଲିକି କହେଲା। ଏମାନେ ସବୁ ନାଚି ଦେଇଗଲେ, ନାଚି ଦେଇଗଲେ ଯେ ଆମର୍ ଗୁଡ଼ି ଆଜି ଥରିଗଲା, ମାଟି ବି ପୁରା ପାଦ ଖସିଗଲା। ଦେଖୁଛନ୍ ସମସ୍ତେ କେନ୍ତା ନାଚୁଛନ୍ ଯେ, ନାଚି ଦେଇଛନ୍ ଯେ ନେଇଛନ୍ ଏଇଟା ସମସ୍ତେ ତକ। ତାରପରେ ଏଇଟା ମୋର୍ ଝିଅ ଗୋଟେ ଆଗ ସାମ୍ନାରେ ଏଇଟା ଅଛେ। ସମସ୍ତେ ଖାଲି ନାଚୁଥାନ୍ ଯେ ନାଚୁଥାନ୍ ତ, କାଲି ଦିନ ରାତି ସବୁ ଏକ କରିଦେଇଛନ୍। ତାରପରେ ଏଇଟା ଆମର୍ ପଲେଇ ଯାଏସୁଁ ଆମେ, ଦେଖିଦଉନ୍, ଏଇନା ପାଖରେ ଜଣେ ପୂଜା ଚାଲିଥିଲା, ହେଲେ ବି ସେମାନେ ତାଙ୍କର୍ ଚଲେଇଥାନ୍ ତାଙ୍କର୍ କାମ, ଗଞ୍ଜେଇ ପିଆ। ତାରପରେ ଏଇଟା ଆମର୍ ଆସିଥାଇସନ୍, ଡକେଇ କରା ହେଇଥିଲା ବୋଇଲେ ଏଇଟା ପାର୍ଟି ଆସୁଥିଲେ ମାନେ ନାମ କରବାର୍ ଲାଗି। ବୋଇଲେ ଆମେ ସମସ୍ତେ ଏଇଟା ୱେଲକମ୍ କରବାର୍ ଲାଗି ସମସ୍ତେ ତକ ବାହାରିକି ଏଇଟା ଯାଏସୁଁ। ଯେତେ ସବୁ ଦେଖୁଛନ୍ ଆମର ଏଇଟା ସବୁ।